ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ଦେଖୁନ୍, ଆଜି ହେଇଗଲାନ ମାର୍ଚ୍ଚ 18 ତାରିଖ, ଆଉ ଆଜି ସୋମବାର ଅଛେ। ତ ଆଜି ଆମର ଆୟୁଷର ବାର୍ଥଡେ। ତ ଆପଣମାନେ ବହୁତ ସାରା ଆଶୀର୍ବାଦ କରୁନ୍ ଆଉ ହ୍ୟାପି ବାର୍ଥଡେ ଆୟୁଷ। ଆଉ ନିକେ ଆଜି ଆୟୁଷକେ ଆମର କେତେ ବରଷ ହେଲା ଗା? 19 ବୋଧେ, 19 ବରଷ ହେଲା ଆଜି। ଆଉ ନିକେ ସକାଲୁ ସକାଲୁ ହେଟା ମନ୍ଦିର ଗଲେନ ତାକର୍ ବାପା ସାଙ୍ଗେ, ହେଟା ମୁଇଁ ଦେଖୁଥିଲି ହେଟା ଗାଡ଼ିରେ। ଆଉ ଇହାଦେ ନିକେ ବାଦଲ ପାଗ କରିଛେ ପୁରା। ଆଉ ନିକେ ରିସା ଉଠଲାନ ଭିତରେ, ଇସା ଶୁଇଛେ ତାଲି। ମୁଇଁ ହେଟା ପୂଜା ପୂଜି କରି ସାରିଲି, ଯେନ୍ତା କି ଆପଣମାନେ ଜାନିଛନ୍, ସବୁ ପୂଜା ପୂଜି କାମ ଧାମ ସାରସି, ତାପରେ ମୁଇଁ ଭିଡ଼ିଓ ଷ୍ଟାର୍ଟ କରସି। ଆଉ ଟିକେ ମତେ ଆଜି ଭଲ୍ ଏକା ନି ଲାଗବାର୍, ପୁରା ଭଲ୍ ନି ଲାଗବାର୍। କାଲିର ଖାନା ମୋର୍ ହଜମ ନି ହେଇ, କାଲି ଯେନ୍ ମଟନ୍ ବନେଇଥିଲି ବୋଧେ, ଆଉ ନିକେ ପୁରାପୁରି ନି କହୁନ ଯେନ୍ ଅବସ୍ଥା ଯେ। ଆଉ ଚାଲୁନ୍ ବାହାରେ ଦେଖାମି ଆପଣମାନଙ୍କୁ କେନ୍ତା ପୁରା ପାଗ କରିଛେ, ମସ୍ତ ଲାଗୁଛେ ପୁରାପୁରି, ବାଦଲ, ଖରା ନି ହେବାର୍। ଆଜି ତ ମୋର୍ କପଡ଼ା ବି ନି କାଚବାର୍ ନି, ନି କାଚେ ନ, ଏନ୍ତା ଥି ଶୁଖେ ବି ନି, ଆଉ କାଣା କପଡ଼ା କାଚମି? ତ ଦେଖୁନ୍ କେନ୍ତା ପାଗ କରିଛେ, ଦେଖୁନ୍। ଏ ଦେଖୁନ୍, ଆୟୁଷର ବାର୍ଥଡେ ବଏଲି ଆର୍ ଆମର୍ ବାର୍ଥଡେ ବୟ ଏଇନା ହାଜର, ମନ୍ଦିରରୁ ଆସିଗଲେନ। ତାକର୍ ବାପା ସାଙ୍ଗେ ମନ୍ଦିର ଯାଇଥିଲେ। ଆଉ ଆଜି ଦୁଇଟା ମନ୍ଦାର ଫୁଲ ଫୁଟିଥିଲା। ଏଇଟା ଗୋଟେ କେନ୍ତା, ଏଇଟା କାଲିରଟା, ଏଇଟା ନି ତୁଲିକିରି ପୂଜା କଲି। ଆଉ ପାତଲଘଣ୍ଟା ଗଛ ଦେଖୁନ୍, ଆପେ ଆପେ ପାତଲଘଣ୍ଟା ଗଛଟେ ହେଇଛେ, ଆଉ ନିକେ ପାତଲଘଣ୍ଟା ଫଲଲାନ। ମୁଇଁ ଜାନିକରି ଘିଚି ଏକା ନି ହେବା ବୋଲିକିରି। ସବୁ ଗମଲା ମାନେ ଖାଲି କରିଦେଲେ, ଯେନ୍ଟା ମାନେ ମସ୍ତ ପାଗ କରିଛେ ଆଜି। ଆଜି ସୋମବାର। ଆଉ ଆପଣମାନଙ୍କୁ ଗୁଟେ ଗଛଟେ ଦେଖଉଛେ, କେନ୍ତା ଫୁଲଟେ ଫୁଟିଛେ। ଏନ୍ତା କେବେ ଦେଖିଥିଲେ ଏନ୍ତା ଫୁଲ? ଏନେ ପତର ଗଛ। ବାକି ଚାଟି ଯାଉଛନ୍ କେନ୍ତା ଯେ ବା କେଜାନେ। ଆମର୍ ସେଫ୍ଟି ଫୁଲ ମାନେ ଫୁଟୁଛେ ତାଲି କୁଢ଼ ହେଇକରି। ଚାଲୁନ୍ ଫିର୍ ରିସାକେ ନେଇକି ଯାଏସିଁ ତଲକେ। ଆଜି ଦେଖୁନ୍ ତ ଘରେ ବରା ବନା ହେଇଛେ। ଚଟନି, ସାମ୍ବର, ସବ୍ ଖାଇ ସାଇଲେନ। ଆଉ ଇଟା ନିକେ ପଛେ ମୁଇଁ ଇଶାର୍ ଲାଗି ବନେଇ ଦଉଛେଁ। ଆଉ ଇଟା 11 ବାଜଲାନ, ଆଉ ରନ୍ଧା ବଢ଼ା ଷ୍ଟାର୍ଟ କରମୁ ଇହାଦେ। ବେଲେ ଆଜି ଆୟୁଷର ବାର୍ଥଡେ, ବାର୍ଥଡେ ସ୍ପେଶାଲ ବିରିୟାନୀ ବନା ହେବା। ଆଜି ତ ସୋମବାର ଏ, ହେନ୍ତେ ହିଁ କିଛି ମାଛ ମାଂସ ଖାଇ ହୁଏନି। ବେଲେ ଆଜି ହେଟା, ଇଆଡ଼େ ଇଟା ଦାଏଲ୍ ବସାଲିନ, ଆଉ ଇଟା ଦହି ଆରୁ ବୁନ୍ଦି ଘିନିକରି ଆନଲେନ। ଆଉ ଇଆଡ଼େ ଦେଖୁନ୍ ଭାତ୍ ବସେଇ ଦେଇଛେଁ। ଆଉ ଆଜି ନିକେ ବିଶ୍ୱାସ କରୁନ୍, ଏତେ ଟେଷ୍ଟି ବିରିୟାନୀ ଲାଗୁଥିଲା, ମସ୍ତ ଲାଗୁଥିଲା ପୁରା। ଆଉ ଏଇଟା ଭାତ୍ ପହଲା ରାନ୍ଧି ଦେଇକରି ପହଲା ଟିକେ 80% କୁକ୍ ହେଇଗଲା, ତାପରେ ସେଟାକେ ବାହାର କରିଦେମି। ଦହି ବୁନ୍ଦି ବି ଏଇଟା କରିଦେଲିନ, ଖାଲି ପରଜିବାରଟା ବାକି ଅଛେ। ଦାଏଲ୍ର ଅବସ୍ଥା ଟିକେ ପୁଡ଼ିଗଲା ସବୁ ଦାଏଲ୍। ଏଟା ଉପରୁ ଉପରୁ କାଢ଼ି ଦେଇଛେ। ବିରିୟାନୀ ଦେଖ, ବିରିୟାନୀ ଲାଇଟ୍ ବି। ତ ଦେଖୁନ୍, ଚିପ୍ସ, ଆଲୁ ପୋଟଲ ଚିପ୍ସ, ଦହି ବୁନ୍ଦି, ଦାଏଲ୍ ନି ପରଜିବାର ତାଲି, ଇହାଦେ ସବୁ ପରଜିମି। ଆଉ ଇଆଡ଼େ ବିରିୟାନୀ ବସାଲିନ। ଫଟୋଟେ ଉଠେଇ। ମୋର୍ ବେଲେ ତମେ କିଛି ନି କରି କିଛି କହବାର୍ ଲାଗି ଚାହୁଁଛ? ତୋର୍ ବେଲେ କରା ହେଇଥିଲା। କାଣା କରା ହେଇଥିଲା? କିଛି ନି କରା ହେଇଥିଲା। ମୁଇଁ ମୋର୍ ବର୍ଥଡେ ଫିର୍ ସେ ମନାମି। ପ୍ଲିଜ୍। ଫିର୍ ସେ ମନାମି। ବନି କାହିଁ ଗଲା? ତାଙ୍କର୍ ଘରକେ ପଲାଲା ପରେ। ଦେଖୁନ୍, ବିରିୟାନୀ ସମସ୍ତେ ଖାଇ ସାରିଲେନ। ଏଟା ଲାଷ୍ଟକେ ଇଶାର ବାପା ଲାଗି ବାଢ଼ି ଦେଇଛେଁ। ଭେଜ୍ ବିରିୟାନୀ ଦମ୍ ବାଲା, ଏତେ ଟେଷ୍ଟି। ମୋର୍ ହାତରେ ନିକେ ପୁରା ଯାଦୁ ଅଛେ ସତେ। ମସ୍ତ ଲାଗୁଛେ। ଇଶା ନିକେ, ଇଶା ନି ଖାଇବାର୍ ଲୋକ୍, ହେ ହେତାକେ ବି ଭାତ ବନେଇ ଲାଗି ଦୁଇଥର ମାଗିକିରି ଖାଇଲାନ। ଆଉ ଦେଖୁନ୍, ମସ୍ତ ହେଇଛେ। ମୁଇଁ ତ ଭଲ୍ ଲାଗ୍ବା କି ନି ବୋଲି ଭାବିକେ ଡାଉଟ୍ରେ ଥିଲି, ବାକି ନିକେ ମସ୍ତ ଲାଗୁଛେ। ମୁଇଁ ବି ଟିକେ ଖାଇଲି। ତ ଏଇଟା ତାଙ୍କର୍ ଲାଗି ବାଢ଼ି ଦେଇଛେଁ। ଇତାର ତ ଘିନା ବେକା ଚାଲିଛେ ନ, ଖାଲି ନିହିଲା ଜିନିଷ୍ ମାନେ। ପରଫ୍ୟୁମ୍ ହେ। ଶୁଙ୍ଘ, ଆ। ଭଲ୍ ଲାଗୁଛେ? ଛି, ଅସ୍କଟିଆ ଲାଗୁଛେ ମତେ। ହେ ପିଙ୍କ କଲର୍ ଭଲ୍ ଲାଗୁଛେ। କେନ୍ଟା ପିଙ୍କ କଲର୍? ଇ ସେନୋରିଟା? ସେନୋରିଟା। ସେନୋରିଟା ଗୋଟେ ଆଉ ଏଇଟା ଗୋଟେ, ଦୁଇଟା ଭଲ୍ ଲାଗ୍ସି। ହଁ, ଏଇ ଦୁଇଟା ମତେ ଦେଇଦିଅ। ହଁ, ଲଗାବ, ତମକୁ ମନା ନାଇଁ ନ। ଆଉ ଇଟା ନିକେ ପରଫ୍ୟୁମ୍ ମଗେଇଛେ ଇଟା, ଆଉ ଚାରିଟା ହେଟା ଆସିଛେ, ବାକି ଭଲ୍ ଦୁଇଟା କି ତିନିଟା ଭଲ୍ ବାସ୍ନା ଲାଗଲା, ଗୁଟେ ମତେ ଭଲ୍ ନାଇଁ ଲାଗଲା। ବେଲେ ମତେ ଦୁଇଟା ଦେବୁ ବେଲାକେ ନିକେ ନାଇଁ ନାଇଁ, ମୁଇଁ ରଖିଥିମି, କେତେଲେ କେନ୍ତା ତମେ ଟିକେ ଲଗାବ ବୋଲଛେ ଇଟା। ଆଉ ବାକି ମସ୍ତ ବାସ୍ନା ହେ, ଯେନ୍ ପର୍ପଲ୍ କଲର୍ ନିକେ ବହୁତ ବଢ଼ିଆ ବାସ୍ନା ହଉଥିଲା, ପୁରା ମସ୍ତ ବାସ୍ନା। ଆଉ ରିସା ନିକେ ଫୁସ୍ ଫୁସ୍ କରିଦିଅ ବୋଲିକିରି ଦିନ ରାତ ଲାଗିଛେନ। ଆଉ ଇଟା ଯେନେ ଲୁକେଇ ଇଟା ଗୋଟେ ଖାଲି ଖାଇବାର ଚକ୍କରରେ ଅଛେ ଦିନ ରାତ। ଆଇସ୍କ୍ରିମ୍ ଖାଇଲା ନ ହେତେ ବେଲୁ। ଲଗାବୁ କେଁ? ହଁ। ଲଗାବୁ। ଲଗେଇ ଦେ ଟିକେ। ଏ ରୋଜ୍ ବାଲା ଲଗା। ଏନ୍ତା କର। ତ ଇନ ନି ଲଗାଅ, ଇନ ଲଗାସ। ଲଗେଇ ଯିବୁ ଇହାଦେ। ଆଉ ଗୋଟେ ତୋର ହାତ ଦେଖା। ଏଇଟା ହାତ ମୁଇଁ ଲଗାସ। ମୁଇଁ ନି ଲଗାଏ, ମତେ କାଁ ଏଥିରେ ଇଣ୍ଟରେଷ୍ଟ ନାଇନ। ସୁସୁ ନି କଲା କେ ଚାଲା। ସୁସୁ ନି କଲା। ତୁଇ ଠକି ଦେବୁ ବୋଇଲା କେ ଭକୁଆ ଅଛେ କେ? ଦେ ବଲ୍। କଲା ସୁସୁସ୍। ଶୁଇ ପଡ଼ ନା, ଚାଲ, ବହୁତ ହେଇଗଲା ନଟଙ୍କି। ଷ୍ଟାଇଲ୍ ତ। କାର୍ ଚଷମା ପିନ୍ଧଛୁ? ତେ ଉତ୍ପାତ। 8 ବାଜଲାନ, ରନ୍ଧା ବଢ଼ା ଫେର୍ ଷ୍ଟାର୍ଟ କରବାର୍ ଅଛେ। ଯା ବନ୍ଦ କରିବୁ ଯା, ଫ୍ରିଜ୍ ବନ୍ଦ କରିବୁ ଯା, ଯା। ଗଲା। ये है तुरैन बिरयानी और ये है रायता। ଇଆଡ଼େ ଦେଖ। ଫେର୍, ଫେର୍। ଖା। ଆଉ ଇତାକେ ଦେଖୁନ୍, ଗର୍ସେ କି ଦୁଇ ଗର୍ସା ଖାଏସି, ତାପରେ ତାର୍ ନଟଙ୍କି ଷ୍ଟାର୍ଟ ହେଇଯାଏସି। ତ ଇତାକେ ଖୁଆବାକେ ପଡ଼ବା, ଗୋଲ୍ ଗୋଲ୍ ବାଟି ବଲସି, ପୁରା ଗୋଲ୍ ଗୋଲ୍ କରିକି ତାର୍ ହାତେ ଥୁଇଦେଲେ ନିଜେ ନିଜେ ଖାଏସି। ଆଉ ଆଜି ଭେଣ୍ଡି ଭଜା ଆଉ ଚନା ତରକାରୀ କରିଥିଲୁ ଯେ ନିକେ, ଏଇଟା ପାପଡ଼ ଦେଇ ଦେଇଛୁଁ ଇତାକେ। ଆର୍ ଛୁଚା ଭାତ୍ ଆର୍ ପାପଡ଼ ଖାଏବା। ବେଲେ ଇଟା ଏକା ତାର୍ ଖାନା ଥିଲା, ଇତାକେ ଟିକେ ମୁଇଁ ଖୁଆଖୁଇ କରସି। ତାପରେ ଫେର୍ ଘର୍ ଦୁଆର୍ ସଂକଲିକି ଫେର୍ ଉପରକେ ଯିମା। ଆଉ ଇଟା ଦେଖୁନ୍, ଇଟା ଆଜି ଚନା ତରକାରୀ ଆଉ ଭେଣ୍ଡି ଭଜା କରାହେଇଥିଲା, ଆଉ ବଡ଼ି ପାପଡ଼ ପଖାଲ୍ ଲାଗି। ତ ମାର୍ ଲାଗି ଇଟା ବାଢ଼ଲିନ ଦେବାର୍ ଲାଗି, ବାପା ହେଟା ଖାଇ ବସିଛନ୍, ଦାଦାକେ ଆୟୁଷ୍କେ ହେଟା ନାନୀ ଦେଇଦେଲେନ। ତାପରେ ଇଟା ଉପରକେ ଫେର୍ ଖାନା ପିନା ନେଇକରି ଯିମି। ତ ଭିଡ଼ିଓ କେନ୍ତା ଲାଗଲା କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Bye bye, good night.